ରହ, ଭିଡିଓ କେ ସ୍କିପ୍ ନାଇଁ କର, 2-3 ମିନିଟ ଗୁଟେ ଟାଇମ ଦିଅ, ତମକେ ମୁଇଁ ଆଜି ଭଲ୍ କଥା କେତେଟା କହେବା ଲାଗି ଯାଉଛେଁ। ତ ଶୁଣ, ଦେଖ, ଆଜିକାଲି ଆମର୍ ଇ ସୋସିଆଲ ମିଡିଆ ନେ ଖରାପ ଭିଡିଓ ଯିଏ ବି ଅପଲୋଡ କରବା ବେଲେ ଏକ ଦିନ ଥି 1 ମିଲିୟନ ଲାଇକ୍ ବି କ୍ରସ୍ କରିଦେବା, 1 ମିଲିୟନ ଭ୍ୟୁଜ ତ ଏଟା କମ୍ପଲସରି ଏ। ଆଉ ଯିନ୍ ଭଲ୍ ଭିଡିଓ ଅପଲୋଡ କରବା, ତାକେ ତ 10-15ଟା ଲାଇକ୍ ମିଲବାଟା ବି ବହୁତ ମୁସ୍କିଲ ଏ। ଆଉ ଇ କଥା ମୁଇଁ କେନ୍ଥି ଲାଗି କହୁଛେଁ, ପୁରା ଫୁଲ ଭିଡିଓ ଦେଖବ ବେଲେ ଜାନି ପାରବ। ତ ଭିଡିଓ କେ ସ୍କିପ୍ ନାଇଁ କରିକିନା ଲାଷ୍ଟ ପତେ ଦେଖ। ଆମର୍ ଇନଷ୍ଟାଗ୍ରାମ ଥି ବର୍ତ୍ତମାନ ଆମର୍ ଇଣ୍ଡିଆର ପପୁଲାର ଲୋକ ହେଲା ବିରାଟ କୋହଲି। ବିରାଟ କୋହଲିର ମ୍ୟାକ୍ସିମମ୍ ବି 270 ମିଲିୟନ କି 280 ମିଲିୟନ ଫଲୋଅର୍ସ ହିଁ ଅଛେ। ତ ସେ ଲୋକକେ ଆମର୍ ଇଲକର ଲୋକମାନେ କାଣା କରବେ କି ବୋଲେ, ବିରାଟ କୋହଲି ଆଜି ଖରାପ ହେଇଗଲା, ଆଜି ମରିଗଲା, ଏନ୍ତା ବୋଲିକିନା ଭିଡିଓ ଗୁଟେ ଅପଲୋଡ କରିଦେବେ। ଆଉ ସେ ଭିଡିଓ କେ ଲୋକ ମିଲିୟନ ମିଲିୟନ ଲୋକ ଦେଖିଦେବେ, ଆଉ କମେଣ୍ଟ ତ ପାଟି ଦେବେ ହେଲା। ଯିନ୍ ରିଏଲ କଥା କହେବା ତ ସେ ଲୋକକେ ଟୋଟାଲି ସପୋର୍ଟ ଦିଅନ୍ ଏକା ନାଇଁ, ଆଉ ଯିନ୍ ଖରାପ ଭିଡିଓ ଅପଲୋଡ କରବା ତାକେ ଫୁଲ ସପୋର୍ଟ ଦେବେ। ସେ ଯିନ୍ ଲୋକ ବି ଭିଡିଓ ଅପଲୋଡ କରବା, ସେ ବି ଭଲସେ ଜାନିଛେ ଯେ ବିରାଟ କୋହଲି ଗୁଟେ ପପୁଲାର ଲୋକ ହେ, ତାର ଭିଡିଓ କେ ମୁଇଁ ଏନ୍ତା କରିକିନା ଏଡିଟିଂ କରିକିନା ଯସ ଅପଲୋଡ କରବି ବେଲେ ବହୁତ ଲୋକ ଇ ଭିଡିଓ କେ ଲାଇକ୍ ବି କରବେ ଆଉ କମେଣ୍ଟ ବି କରବେ, ଜାନିକିନା ହିଁ ସେ ଲୋକ ଅପଲୋଡ କରିଥିବା। ଆଉ ଆମେ ଦେଖବା ଲୋକ ବି ଏତ୍କି ଭକୁଆ ଯେ ଆମେ ସେ ଭିଡିଓ କେ ବି ଲାଇକ୍ ବି କରମୁ ଆଉ କମେଣ୍ଟ ବି କରମୁ। ବିରାଟ କୋହଲିର ଫ୍ୟାନ ମନକେ ରିଏଲି ସରି, ମୁଇଁ ବିରାଟ କୋହଲିର କଥା ଏକ୍ଜାମ୍ପଲ ହିସାବ ନେ ହିଁ କହିଛେଁ। ଏକ୍ଚୁଆଲି ଦେଖ, ଏବେ କିଛି ଦିନ ହଉଛେ ପ୍ରେମାନନ୍ଦ ମହାରାଜ, ସେମନକର ଭିଡିଓ ଲୋକମାନେ ବହୁତ ଭାଇରାଲ କରିଦେଇଛନ୍ ଯେ ପ୍ରେମାନନ୍ଦ ମହାରାଜ ମରିଗଲେ ନା ବୋଲିକିନା। ପ୍ରାୟ ଲୋକ, ମୋର ଲଗେ ବି ସେ ଭିଡିଓ ଆସିଥିଲା, ମୁଇଁ ବି ଦେଖିଲି ଆର୍ ଆଶ୍ଚର୍ଯ୍ୟ ହେଇଗଲି। ବୋଲେ ସେମାନେ ଗୁଟେ ବହୁତ ବଢିଆ ବଢିଆ କଥା ମାନେ କହେସନ୍, ଆଉ ଇନଷ୍ଟାଗ୍ରାମ ନେ ରିଲ ମାନେ ଅପଲୋଡ କରସନ୍, ତାଙ୍କର କଥା ମୁଇଁ ବି ବହୁତ ଶୁଣସି। ତ ମୁଇଁ ସଡନଲି ସେ ଭିଡିଓ ଦେଖିଲି ଆରୁ ସତେ କି ଏନ୍ତା ଘଟଣା ହେଇଛେ କି ବୋଲିକରି ଏନ୍ତା ଭାବଲି, ଆଉ ସେ କଥାକେ ମୁଇଁ ବିଶ୍ୱାସ ବି କରଲି ସେ କଥାକେ। ଆଉ ଆଜି ମୋର ଭାଇ ଏକା ମତେ ଦେଖାଲା ଯେ ଇନଷ୍ଟାଗ୍ରାମ ଥି, ନାଇଁ ଦାଦା, ପ୍ରେମାନନ୍ଦ ମହାରାଜ ତ ଆଜି ବି ଜିନ୍ଦା ଅଛନ୍, ତାକର ଭିଡିଓ ଏନ୍ତା ବନେଇକିନା ଲୋକମାନେ ବହୁତ ଅପଲୋଡ କରିଦେଇଛନ୍ ବୋଲିକରି ମତେ କହେଲା ମୋର ଭାଇ। ତ ମୁଇଁ ଜାନଲି ଯେ ଆମର ଇନଷ୍ଟାଗ୍ରାମ ଏନ୍ତା ହେଇଯାଇଛେ ଯେ ଏବର ଲାଗି କିନି ଯେ କୌଣସି ପ୍ରକାର ଭିଡିଓ ଗୁଟେ ବି ଅପଲୋଡ କରିଦେଲେ ଭ୍ୟୁଜ ପୁରା ନର୍ଦୁଛେ, ଆଉ କମେଣ୍ଟ ତ ହିସାବ ହିଁ ନାଇଁ କରିପାର। ଦେଖ, ପ୍ରେମାନନ୍ଦ ମହାରାଜ ଆଜି ବି ଜିନ୍ଦା ଅଛନ୍, ସତ୍ କଥାକେ କିଏ ବି ଜାନବା ଲାଗି ଚେଷ୍ଟା ନାଇଁ କରବାର୍, ମନ ମାନି କମେଣ୍ଟ ମାରି ଦଉଛନ୍, ଆଉ ଭ୍ୟୁଜ ତ ହିସାବ ନାଇଁ। ଦେଖ, ବିରାଟ କୋହଲିର କଥା ମୁଇଁ ଇ ଲଗେ ଏକ୍ଜାମ୍ପଲ ହିସାବ ନେ ହିଁ କହିଛେଁ। ଆଉ ଦେଖ, ଏବେ ଆମର ଇନଷ୍ଟାଗ୍ରାମ ଥି ଆମର ଇଣ୍ଡିଆ ନେ ପପୁଲାର ଲୋକ ବେଲେ ହେଲା ବିରାଟ କୋହଲି ଏକା। ତ ସେଥିଲାଗି ମୁଇଁ ବିରାଟ କୋହଲି କେ ଏକ୍ଜାମ୍ପଲ ହିସାବ ନେ ହିଁ କହେଲି। ଯିନ୍ ଭାଇ ମାନେ ବି ଏନ୍ତା ଗଲତ ଭିଡିଓ ଅପଲୋଡ କରୁଛ ବେଲେ ପ୍ଲିଜ ଇ ସବୁକେ ବନ୍ଦ କର। ଗୁଟେ ଲୋକ ଜିନ୍ଦା ଅଛେ, ସେ ଲୋକକେ ତମେ ମଲାନା ବୋଲିକରି ଯିନ୍ କହୁଛ ଭାଇ, ଇଟା ସବକର୍ନୁ ବଡ ପାପ ଗୁଟେ। ତ କଥାକେ ବୁଝବାକେ ଚେଷ୍ଟା କର, ଏନ୍ତା ଗଲତ ଭିଡିଓ ଅପଲୋଡ ନାଇଁ କର। ତମକେ ଇନଷ୍ଟାଗ୍ରାମ ନେ ଭ୍ୟୁଜ ମିଲିଗଲେ ତମେ କାଣା ଉଫାଡ଼ି ନେଇ ଦିଅ ବୋଲବା କଥା। ତ ମୁଇଁ କହବା ହିସାବେ ହେଲା, ଗୁଟେ ଲୋକ ଜିନ୍ଦା ଅଛେ, ସେ ଲୋକକେ ତମେ କାଏଁ ଯେ ମରେଇ ଦଉଛ? ଦେଖ, ପ୍ରେମାନନ୍ଦ ମହାରାଜ ସେମାନେ ନିଜେ ଖୁଦ ବି ଆସିକରି କହିଛନ୍ ଯେ ଏନ୍ତା ଗଲତ ଭିଡିଓ ଯିନ୍ ଲୋକ ବି ଛାଡ଼ିଛେ, ତ ମତେ ଯେତେ ଲୋକ ବି ଭଲ୍ ପାଏସନ୍, ସେ ଭଲ୍ ପାଇବା ଲୋକର ମନେ ତ ସବୁ ଲୋକର ମନେ ଦୁଃଖ ହିଁ ଆସିଛେ, ସେ ଦୁଃଖର ସବୁ ପରିଣାମ ଭୋଗବେ ବୋଲିକିନା ପ୍ରେମାନନ୍ଦ ମହାରାଜ କହିଛନ୍। ଆଉ ସେ ପରିଣାମ ଯିଏ ବି ଇନଷ୍ଟାଗ୍ରାମ ଥି ପ୍ରେମାନନ୍ଦ ମହାରାଜର ନାଁ ଥି ଗଲତ ଭିଡିଓ ଅପଲୋଡ କରିଛେ, ସେ ଲୋକ ହିଁ ସେ ପରିଣାମ ଭୋଗବା, ଆଉ କିଏ ବି ନାଇଁ ଭୋଗେ ଇ ଜାଗା ଥି। ପ୍ଲିଜ ଭାଇ ମାନେ, ଦିଲ ସେ ସରି, ବିରାଟ କୋହଲି ନାଁ ଥି ଦୁଇ ପଦ ଟିକେ ଅଧିକ କହିଦେଇଛେଁ। ଏକ୍ଚୁଆଲି ମୁଇଁ ଏକ୍ଜାମ୍ପଲ ହିସାବ ନେ ହିଁ କହିଛେଁ, କାଏଁ ଯେ କି ବେଲେ ଆମର ଇଣ୍ଡିଆ ନେ ସବସେ ଫେମସ ଲୋକ ବେଲେ ହେଲା ବିରାଟ କୋହଲି। ମୁଇଁ ବି ବିରାଟ କୋହଲିର ଫ୍ୟାନ୍ସ, ଆର୍ ରୋହିତ ଶର୍ମାର ତ ବିଗ ଫ୍ୟାନ୍। କାଲକେ ହିଁ ଅଛେ ଅଷ୍ଟ୍ରେଲିଆ ଭର୍ସେସ ଇଣ୍ଡିଆର ଫାର୍ଷ୍ଟ ODI। ଦେଖବା ଲାଗି କିଏ କିଏ ଇନ୍ତଜାର ନେ ଅଛ, କମେଣ୍ଟ ନେ କହେବ।